ସୋ ହେ ଭାଇ ମାନେ, ଜୟ ଶ୍ରୀ ରାମ। Welcome to my YouTube channel. ଗୋଟେ ନୂଆ ଭିଡ଼ିଓରେ ତମକୁ ମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଫାର୍ଷ୍ଟ କଥା ତ ଏତେ ଦିନ ପରେ ବ୍ଲଗିଂ, ପୁରୀର ପରେ ଡାଇରେକ୍ଟ ଇଟା ବ୍ଲଗ୍ କରୁଛେଁ। ଆର୍ ଗେଟଅପ୍ରୁ ତ ଜାନି ଯାଇଥିବ ନ କି ଆଜି କାଣା ଗୁଟେ ଅଛେ ବୋଲିକରି। ତ ଆମର ଇନେ ପହରି ଚାଲିଛେ ବର୍ତ୍ତମାନ ଟିଟଲାଗଡ଼ରେ, ଆଉ ଆଜି ସେନର୍ କଲସ୍ ଯାତ୍ରା ଅଛି। କଲସ୍ ଯାତ୍ରା ବୋଇଲେ ଆମେ ଟିକେ, I Hope କି ତମକୁ ମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା, ମୋର୍ ଭିଡ଼ିଓ, ମୋର୍ ବ୍ଲଗ୍ ଯେନ୍ଟା କି ତମକୁ ମାନଙ୍କୁ ଭଲ୍ ଲାଗ୍ବା। ସେତେବେଲେ ତ ଚલો, ବର୍ତ୍ତମାନ ଆମେ ଘରୁ ବାହାରୁଛେଁ, ଆଉ ତାପରେ ଦେଖଉଛେଁ ତମକୁ ମୁଇଁ ମନ୍ଦିରର ଭିଉ। ये अभी ट्रेलर है, पिक्चर अभी बाकी है। मैं बोला है ना, पिक्चर अभी बाकी है। ଟିକେ ରହ, 5 ମିନିଟ୍। ବର୍ତ୍ତମାନ ଏବେ ତ ଆମର କଲସ୍ ଯାତ୍ରା ଯେନ୍ଟା କି ସରଲା, ସବୁ କିଛି ଭିଡ଼ିଓ ମାନେ ସୁଟ୍ କରିଛେ। ମୁଇଁ ଟିକେ ଲେଟ୍ରେ ପହଞ୍ଚିଲି ଯେ ଭିଡ଼ିଓ ଟିକେ ଆଗରୁ ଷ୍ଟାର୍ଟ ନାଇଁ କରିପାରିଲି ଇଣ୍ଟ୍ରୋ ଫିଣ୍ଟ୍ରୋ ମାନକେ। ତ ସେ ଜିନିଷ ମାନେ ମୁଇଁ ଏବେ ସୁଟ୍ କରିଦେମି ଆଉ ଏଡ଼ିଟିଂ କଲା ବେଲେ ଯେନ୍ଟା କି ଆଗେ ପଛେ ଦେଇଦେମି। ତ ହୋପ୍ କରୁଛେଁ ତମକୁ ମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା। ଭିଡ଼ିଓ ବୋଇଲେ ଏତେ କିଛି ଖାସ୍ ନାଇଁ ନ, ଖାସ୍ ବୋଇଲେ ଜାଣା କି ଖାଲି ନର୍ମାଲି ସୁଟିଂ ମାନେ ଦେଖେଇଛେଁ, ଯେନ୍ଟା କି ଆମର କାଣା କାଣା କରାହେଇଥିଲା। ଡିଜେ ତ କରାହେଇଥିଲା, ଛାଡ଼, ଡିଜେର ପରମିସନ୍ ନାଇଁ ଯେ ଡିଜେକେ କ୍ୟାନସେଲ୍ କରିଦେନୁ, ବଟ୍ ଫିର୍ ବି ସବୁ କିଛି ଥିଲା, ଯେନ୍ଟା କି ଆମର ଘୁମରା ଟାଇପ୍, ତାର ସେ ବାଡ଼ି ଖେଲବାର୍ ଲାଗି ବାଡ଼ି, ଏନ୍ତା କାଣା ବନେଇଥିଲା, ମତେ ତ ଏତେ ଜଣା ନାଇଁ ନା ମାନେ। ଘଣ୍ଟ ପାର୍ଟି ବି ଥିଲା ଗୁଟେ ଛୋଟଟା। ତାରପରେ କଲସ୍ ଯାତ୍ରା ତ ଜାଣିଥିବ ଆର୍ କାଣା ଏତେ ତ ହେସି। ସୋ ହୋପ୍ କରୁଛେଁ ତମକୁ ମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ। ସେତେବେଲେ ତକ୍ ବାଏ, ଭେଟାମା ଗୁଟେ ନୂଆ ଭିଡ଼ିଓ ଆଉ।